Hey guys, welcome back to ମୋର ଆଉ ଗୁଟେ ଭ୍ଲଗ୍ ଭିଡ଼ିଓରେ। କେନ୍ତା ଅଛ ସବେ? ହୋପ୍ କରୁଛେଁ ସବେ ଭଲ୍ ଥିବ, ହେଲା। ମୁଇଁ ବହୁତ ଭଲ୍ ଅଛେଁ। ବର୍ତ୍ତମାନ କ୍ୟାମେରା ଗୁଟେ ଜାଗାରେ ରଖିଦଉଁ, ତାରପରେ ଟିକେ ରେଡ଼ି ହେମାର୍, ବାହାରିମା ଏବେ। ବର୍ତ୍ତମାନ ଯେନ୍ଟା କି ଆଜି ଆମେ ଯାଉଛୁଁ ଇଶା ଟେମ୍ପଲ୍କେ ବୁଲି। ମୁଇଁ ତ ନାଇଁ ଯିବାର୍, ବଟ୍ ଆଜି ବାହାରିମା। ତ ଚାଲ, ଏଟା ରେଡ଼ି ହଉଛେଁ ବର୍ତ୍ତମାନରେ। ଚଷମା ଟିକେ ଲଗେଇ। ଚଷମା କେନ୍ତା ଦିଶୁଛେ ଯେ କମେଣ୍ଟ କରିକିନା କହବ, ଆର୍ ମୁଇଁ ବି କେନ୍ତା ଦିଶୁଛେ ଯେ କମେଣ୍ଟ କରିକିନା କହବ। ତ ବର୍ତ୍ତମାନ ଚାଲ, ଏବେ ବାହାରିମା ଇଶା ଟେମ୍ପଲ୍ ଯିବାର୍ ଲାଗି। ମୁଇଁ ତ କେବେ ନାଇଁ ଯିବାର୍, ଫାର୍ଷ୍ଟ ଟାଇମ୍ ଯିମି ଆଉ ତମକୁ ବି ଦେଖାମି ହେନର୍ କେନ୍ତା କାଣା ସିନ୍ ଅଛି। ତ ଚାଲ, ବର୍ତ୍ତମାନ ଏଟା ଏବେ ଘରୁ ନାସ୍ତା ବାସ୍ତା କରିକିନା ବାହାରିମା। ବର୍ତ୍ତମାନ ଯେନ୍ଟା କି ମୁଇଁ ବାହାରଲି ନ, ଆର୍ ଏବେ ଘରୁ ବାହାରୁଛେଁ ବସ୍ ଷ୍ଟାଣ୍ଡକେ ଯିବାର୍ ଲାଗି, ହେଲା। ତ ଫାର୍ଷ୍ଟ ଆମର୍ ପାସେ ଗୁଟେ ବସ୍ ବସ୍ମି ଆର୍ ମେନ୍ ବସ୍ ଷ୍ଟାଣ୍ଡକେ ଯିମୁ, ଆର୍ ମେନ୍ ବସ୍ ଷ୍ଟାଣ୍ଡରୁ ତାରପରେ ଯିମୁ କୋଏମ୍ବାଟୁର ବସ୍ ଷ୍ଟାଣ୍ଡ। ତାରପରେ ସେନୁ ଦେଖମୁ ଅଟୋରେ ଯିମୁ କି ଆଉ ବସ୍ ବଦଲିମୁ ଯେ। ସୋ ବର୍ତ୍ତମାନ ଚାଲ, ଇନୁ ବସ୍ ବସ୍ମା, ପିଲାମାନେ ବି ଆସ୍ଲେନ, ତାକର୍ ସାଙ୍ଗେ ଯିମା। ବର୍ତ୍ତମାନ ଏଟା ଯେନ୍ଟା କି ଆମେ ଏବେ ପହଞ୍ଚି ଗନୁ କୋବି ବସ୍ ଷ୍ଟାଣ୍ଡକେ, ଆଉ ପଛଆଡ଼େ ହିସାବ କିତାବ ଚାଲିଛେ, ଆଉ ଏଟା ପଛଆଡ଼େ ବସ୍ ମାନେ ଲାଗିଛେ, ଯେନେ କି ଯିମା ବର୍ତ୍ତମାନରେ। ଖରା ତ ଯେନ୍ଟା କି ପୁରା ମୁହେଁ ପଡୁଛେ ପୁରା। ବସ୍ ମାନେ ଲାଗିଛେ, ଯେନି ବସ୍ରେ ଯିମା, ବର୍ତ୍ତମାନ ବାହାରିମା ଆରୁ। ବର୍ତ୍ତମାନ ଏଟା ଆମେ ବସ୍ରେ ବସିଛୁଁ, ଆର୍ ବସ୍ଟା ଯେନ୍ଟା କି ଛାଡ଼ଲା, ମୋର୍ ଭାଇ ବସିଛେ ଇଆଡ଼େ, ଇଆଡ଼େ ବାକି ପିଲାମାନେ ବସିଛନ୍। ବର୍ତ୍ତମାନ ଚାଲ, ପହଞ୍ଚିଲେ ତମକୁ ମାନେ ଭିଡ଼ିଓ ସୁଟ୍ କରି କରି ଦେଖଉଛେଁ। ବର୍ତ୍ତମାନ ବସ୍ରେ ଏନ୍ଜୟ କରି କରି ଯିମା। A few moments later. ବର୍ତ୍ତମାନ ଯେନ୍ଟା ଏଟା ଆମେ ପହଞ୍ଚି ଗଲୁ ନା ଏବେ କୋଏମ୍ବାଟୁରର ବସ୍ ଷ୍ଟାଣ୍ଡକେ। ଏବେ ନାସ୍ତା କରବାର୍ ଲାଗି ହୋଟେଲ୍ ଗୁଟେ ଖୋଜୁଛୁଁ, ଯେନେ କି ଖାନା ପିନା କିଛି ଭେଜ୍ରେ ମିଲବା ବୋଲି। ସବୁଆଡ଼େ ତ, ଇଆଡ଼େ ତ ଖାଲି ବିରିୟାନୀ, ମାଛ୍, ସବୁ। ଭେଜ୍ରେ କିଛି ଅପସନ୍ ଏଖା ନାଇଁ ନ, ତ ଭେଜ୍ରେ କିଛି ଅପସନ୍ ମିଲବା ବୋଲି ଆମେ ଖୋଜି ବୁଲୁଛୁଁ ଯେ ନାଇଁ ମିଲୁଛେ। ଚାଲ ଖୋଜମା, ତାପରେ ପେଟ୍ ପୂଜା ଟିକେ କରିଦେମା, ଆଉ ତାରପରେ ବାହାରିମା ସିଧା ଇଶା ଟେମ୍ପଲ୍ ଯିବାର୍ ଲାଗି, ହେଲା। ଇନୁ ଆଉ ଗୁଟେ ବସ୍ ବଦଲିମା ତାହେଲେ, ଯେନ୍ଟା କି ଅଲମୋଷ୍ଟ ଆଉ 30 କିଲୋମିଟର ପଡ଼ବା ତାହେଲେ। କେନ୍ତା କରବୁ ବ୍ରଦର? ଭେଜ୍ ଖାନା ନାଇଁ ନ, ଇନ ସବୁ ନନଭେଜ୍ ବିରିୟାନୀ ଅଛେ ଖାଲି। ବର୍ତ୍ତମାନ ଚାଲ, କିଛି ନାସ୍ତା ପାଣି କର୍ମା, ତାରପରେ ବାହାରିମା। ବର୍ତ୍ତମାନ ଆମକୁ ତ କିଛି ଭେଜ୍ରେ ଖାଇବାର୍ ଲାଗି ନି ମିଲଲା ବେଲେ ଆମେ ପଲେଇ ଆଇନୁ ଗୁଟେ ବେକରୀ ଗୁଟେକେ, ଆର୍ ଏବେ ସବେ ଆମେ କୋଲ୍ଡ କଫି ଅର୍ଡ଼ର କରିଛୁ, ଯେନ୍ଟା କି ଇନେ ଭେଜ୍ ଆଇଟମ୍ କିଛି କମ୍ ସେ କମ୍ ଅଛେ ଭାଇ। ଫଟୋ ହେବୁ କେ? କି ତାର ଆମେ ଭ୍ଲଗ୍ ଟିକେ ବନଉଛୁ। ଉଠା, ଉଠା। କିଛି ଭେଜ୍ରେ ନାଇଁ ମିଲଲା ବୋଲି ଲାଷ୍ଟ ଆମର୍ ପାଖେ କୋଲ୍ଡ କଫି ଅଛେ, ଯେନ୍ଟା କି ଗୁଟେ କୋଲ୍ଡ କଫି ଏଇନା 50 ଟଙ୍କା। ରେଟ୍ ହିସାବରେ କଫିଟା ପୁରା ୱର୍ଥ ଇଟ୍ ଅଛେ, ହେଲା। ଆଉ ବର୍ତ୍ତମାନ ଆମେ ଆଠ ଜଣ ଅଛୁଁ ବୋଲେ ଆଠଟା କୋଲ୍ଡ କଫି ଅର୍ଡ଼ର କନୁ। ଏବେ କିଛି ଥଣ୍ଡା ପିଇ ଗୁରାକା ଯିବାର ପଡ଼ବା, କାଏଁ ଯେ କି ନାଇଁ କିଛି ଭେଜ୍ ଆଇଟମ୍ ନାଇଁ ନ। ମନ୍ଦିର ଯିବ ଆର୍ ଭେଜ୍ ଆଇଟମ୍ ନାଇଁ ଖାଇବ, ନନଭେଜ୍ ଖାଇକରି ଯିବ ବୋଲେ ନାଇଁ ହୁଏ। ହେଁ? ନାଇଁ ଦେବାର୍ ଏମାନକେ। ଏମାନେ ପଇସା ନାଇଁ ଦେବାର୍ ଯେ ନାଇଁ ଦେବାର୍ ଏମାନକେ କୋଲ୍ଡ କଫି ଏବେ ତକ୍ ବି। ପଇସା ଦେଲେ ଦେବେ। ବର୍ତ୍ତମାନ ଏଟା କିଛି ଜୁସ୍ ପିମା, ପାଏନ୍ ଟିକେ ଧର୍ମା ଆଉ ଯିମା। ବର୍ତ୍ତମାନ ବାହାରିମା ଏବେ ବସ୍ରେ ବସିକିନା, ଆଉ ବି 30 କିଲୋମିଟର ଟ୍ରାଭେଲ୍ କରବାର୍ ଅଛେ ତାଲି। ବର୍ତ୍ତମାନ ଏବେ ଏଇଟା ଆମର୍ ସବୁ କୋଲ୍ଡ କଫି ପିଆ ସରଲା, ଯେ ଜାଣା ଖାଇବାର କଥା ସରଲା। ଆର୍ ବର୍ତ୍ତମାନ ଏଇଟା ଏବେ ଆମେ ଯାଉଛୁଁ ବସ୍ ପାସ୍କେ, ଆର ବସ୍ ପାସ୍କେ, ଯେନ୍ଟା କି ଆମକୁ ଇଶା ଟେମ୍ପଲ୍କେ ନେବାର୍ ଛାଡ଼ବା, ହେଲା। ବର୍ତ୍ତମାନ ଖରା ବି ବହୁତ ହଉଛେ ବୋଲି ଆମେ ଖାସ୍ କରି ଟୁପି ଲଗେଇଛେଁ। କେନ୍ ଆଡ଼େ, ଏଇ ବସ୍ରେ ଯିମା କି ଆର ବସ୍ରେ? ସେ ଫାଲେ କେ? ଭାଇ, କେତେ କିନ୍ଦ୍ରି ବାର୍ ପଡ଼ବା ତାଲି ଯେ। ମୁଇଁ ଭାବୁଥିନି ପାସେ ବୋଲଥିନି, ଦେଖଲା ବେଲେ ବହୁତ ଦୂର। ଆର୍ ଇ ପାଖେ ମାନେ ତ ସବୁଆଡ଼େ ଇଟା ମାନେ ଲାଗିଛେ ନ। ମୋର୍ ଟୁପି ଟୁପା, କପଡ଼ା ଲତା ସବୁ ପୁରା ବିକା ବୁକି ସବୁ ଏଟା ଶସ୍ତାରେ ପୁରା ଇଆଡ଼େ। ଯେନ୍ତା କି ଆମର୍ ଆଡ଼େ ଗୁଟେ ଟୁପି 150 200 ଟଙ୍କା, ଇନେ 70 ଟଙ୍କା 80 ଟଙ୍କାରେ ନେଇଯିବା। ସାର୍ଟ ପ୍ୟାଣ୍ଟ ମାନେ, ଟି ସାର୍ଟ ମାନେ 100 150 ଟଙ୍କାରେ ମିଲିଯିବା। ଇଆଡ଼ର ମାହୋଲ ବହୁତ ଅଲଗା ଅଛି ଆମର୍ ଇଆଡ଼େ। ଚଷମା ମାନେ ବି ଇଆଡ଼େ ପୁରା ବହୁତ। ସାଇଡ଼୍ରେ ଯେ ଦେଖୁଛ, ଏଇଟା ସାଇଡ଼୍ ସବୁ ନି କେଁ, ତମର ଘିନା ବିକା ଦୁକାନ ମାନେ, କପଡ଼ା ଲତା ଖାସ୍ କରି। ଆର୍ ବେଲ୍ଟ, ଘଣ୍ଟା, ଏଇଟା ମାନେ ତ ସବୁ ଆଡ଼େ ଲାଗିଛେ ନ। ତ ବର୍ତ୍ତମାନ ଚାଲ ବସ୍ରେ ବସ୍ମା ଆର୍ ବାହାରିମା ଇଶା ଟେମ୍ପଲ୍ ଯିବାର୍ ଲାଗି। ବର୍ତ୍ତମାନ ଯେନ୍ଟା କି ଆମେ ଏଇଟା ପହଞ୍ଚି ଗନୁ ଏବେ ଇଶା ଟେମ୍ପଲ୍ ପାସ୍କେ। ପଛଆଡ଼େ ସିଆଡ଼େ ମୂର୍ତ୍ତି ଅଛେ, ଇଆଡ଼େ ଆମେ ବସ୍ ଷ୍ଟପ୍ରୁ ଉତରିନୁ ଆର୍ ଏଇଟା ଯାଉଛୁଁ ବର୍ତ୍ତମାନରେ। ଦେଖି ପାରୁଥିବ କେତେ ଲୋକ୍ ଅଛନ୍ ଇଆଡ଼େ। ଲୋକମାନେ ବି ବହୁତ ଅଛନ୍। ଫାର୍ଷ୍ଟ ଯାଉଁ। ବର୍ତ୍ତମାନ ଯେନ୍ଟା କି ଆମେ ଏବେ ପହଞ୍ଚି ଗନୁ ଏଟା ଶିବ ମୂର୍ତ୍ତି ପାସ୍କେ। ଆଉ ଦେଖଉଛେଁ ତମକୁ ଶିବ ମୂର୍ତ୍ତି ପାଖରୁ କେନ୍ତି ଦିଶୁଛେ ଯେ। ଦେଖ। ହଁ ଭାଇ, ଦେଖେଇ ଦେ ଭାଇ, ତୁଇ ହେଲେ କହ ହେଲେ। ଆର୍ କାଣା? ତାରପରେ? ତ ବର୍ତ୍ତମାନ ପାସ୍ରୁ ମୂର୍ତ୍ତି ଦେଖଉଛେଁ ହେଲା, ଆମେ ଯେନ୍ଟା କି ବ୍ୟାକ୍ ସାଇଡ଼୍ରୁ ଉତରିନୁ, ବ୍ୟାକ୍ ସାଇଡ଼୍ରୁ ବସ୍ ସିଆଡ଼େ ଲାଗାଲା, ଆଉ ମୂର୍ତ୍ତି ହଉଛେ ଏଇଟା ସାଇଡ଼୍ରୁ, ଫ୍ରଣ୍ଟ ଭ୍ୟୁ ବି ତମକୁ ଦେଖବାର୍ ଲାଗି ମିଲବା। ବର୍ତ୍ତମାନ ଗାଇସ୍, ଯେନ୍ଟାକି ଆମେ ପହଞ୍ଚି ଗନୁ ଏବେ ଶିବ ମୂର୍ତ୍ତିର ଫ୍ରଣ୍ଟ ଭ୍ୟୁକେ। ଦେଖିପାରୁଥିବ ମୂର୍ତ୍ତି ଯେନ୍ଟାକି ବ୍ୟାକ୍ କ୍ୟାମେରାରୁ ଦେଖଉଛେଁ। ଭାଇ, ରିଲ୍ରେ ଦେଖ କି ସୋସିଆଲ ମିଡ଼ିଆରେ ଯାହା ବି ଦେଖ, ବଟ୍ ଫ୍ରଣ୍ଟରୁ ଦେଖବାଟା, ଫେସ୍ ଟୁ ଫେସ୍ ଦେଖବାଟା ଅଲଗା ବହୁତ। ଆମେ ଯେନ୍ଟାକି ଇଟା ଶିବ ଭଗବାନ ମୂର୍ତ୍ତିର ପାସ୍କେ ପହଞ୍ଚି ଗନୁ। ଆଉ ଭାଇ, ମୋବାଇଲରେ ତ ଏତେ ଛୋଟ୍ ଦିଶଛେ, ବାକି ଫେସ୍ ଟୁ ଫେସ୍ ଦେଖବାର୍ ନେ ସେଟା ଗୁଟେ ଅଲଗା ମଜା ଅଛେ, ହେଲା। ବହୁତ ବଢ଼ିଆ। ଇଆଡ଼େ ଦେଖିପାରୁଥିବ କେତେ ଲୋକ୍ ଅଛନ୍ ଖାଲି। ସବୁ ଦିନର ଭ୍ୟୁ ଇଟା, ଗୁଟେ ଦିନଟା ନି ସେ, ଗୁଟେ ଦିନ ଆଜି ଯେନ୍ଟାକି ପୋଙ୍ଗଲ ପରେ ଇଟା ଛୁଟି ହେଇଛେ ବୋଲି ବୁଲି ଆଇଛନ୍, ସବୁ ଦିନର ଭ୍ୟୁ ଇଟା। ଆଉ ବାକି ଆମର ପାର୍ଟି ବାଲେ ମାନେ ବି ବସିଛନ୍ ଆଡ଼େ, ଫଟୋ ଫଟୋ କିଛି ହଉଛନ୍, ଆର୍ ମୁଇଁ ଆଡ଼େ ଭିଡ଼ିଓ ସୁଟ୍ କରୁଛେଁ। ଆର୍ ଆଡ଼େ ଯାହା ବି କହିନର ମାହୋଲ ବହୁତ ଅଲଗା ଅଛେ। ଆର୍ ହିଆଡ଼େ ଯେନ୍ ପାହାଡ଼ ମାନେ ଦେଖିପାରୁଥିବ, ଆଡ଼େ ପାହାଡ଼ ମାନଙ୍କର ଆଡ଼େ ବି ଗୁଟେ ମନ୍ଦିର ଗୁଟେ ଅଛେ, ସେନକେ ବି ଯିମା। ଫାଷ୍ଟ ଇନେ କେତେଟା ସୁଟ୍ କର୍ମା ଭିଡ଼ିଓ, ରିଲ୍ ମାନେ ବି ସୁଟ୍ କର୍ମା, ଯେନ୍ଟା କି ତମକୁ ରିଲ୍ରେ ଦେଖି ଯିବାର୍ ଲାଗି ମିଲି ପକାବା ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆର୍ ଇନଷ୍ଟାଗ୍ରାମରେ। ତ ମତେ ଇନଷ୍ଟାଗ୍ରାମରେ ଫଲୋ କର। ଆଉ ଇଆଡ଼େ ମୋର୍ ଭାଇ ମାନେ କାଁ କରୁଛନ୍? କାଁ କରୁଛ ବ୍ରୋ? କାଁ କରୁଛ? ତ ବର୍ତ୍ତମାନ ଚାଲ ଫଟୋ ଭିଡ଼ିଓ କେତେଟା ବନାମା, ତାରପରେ ଯିମା ଇନୁ। ବର୍ତ୍ତମାନ ଯେନ୍ଟା କି ଆମେ ଇଟା ମୂର୍ତ୍ତି ସାମ୍ନାରେ ଫଟୋ କେତେଟା ହୁଆ ଚାଲିଛେ ହେଲା, ଆର୍ ମୂର୍ତ୍ତି ଯେନ୍ଟା କି ସାମ୍ନାରୁ କିଛି ଅଣ୍ଟା ଦିଶଛେ, ଦେଖି ପାରୁଥିବ। ଆଉ ଏଇ ଖରାରେ ଟିକେ ନର୍ମାଲ୍ ଅଛେ, ଏନେ ଯେ ଚଲି ଯାଉଛେ, ନାଇଁ ଭାଇ ଟୁପି ବି କାମ ନାଇଁ ଦଉଛେ, ଏତେ ଖରା ହଉଥିଲା। ବର୍ତ୍ତମାନ ମୂର୍ତ୍ତିର ପାସ୍କେ ବି ଯିମା, କେତେଟା ଫଟୋ ମାନେ ହେମା, ଆଉ ତମକୁ ବି ଦେଖାମା ଭିଡ଼ିଓ କେନ୍ତା ଅଛେ, ପାଖର ଭ୍ୟୁ କେନ୍ତା ଅଛେ, ସେଟା ତମକୁ ଦେଖାମା ହେଲା। ବାକି କିଛି ଦୂରରୁ ତ ଏନ୍ତା ଦିଶଛେ, ଆର୍ ଯେନ୍ତା କି ପାଖେ ଦେଖି ପାରୁଥିବ ଲୋକ୍ ମାନେ କେତେ ଅଛନ୍। ଇଆଡ଼େ ବି ସବୁଆଡ଼େ ଲୋକ୍ ମାନେ। ହଁ, ସେ ଲୋକ୍ ମାନେ ତ ବହୁତ ଅଛନ୍ ସବୁଆଡ଼େ, ଯେନ୍ ଆଡ଼େ ବି ଦେଖବ ବୋଇଲେ ଅଧିକାଂଶ ପୁରା ବହୁତ କ୍ରାଉଡ୍ ଅଛେ ୟାର। ଏକ୍ସପେକ୍ଟ ନାଇଁ ଥାଇ କି ଏତେ କ୍ରାଉଡ୍ ହେବା ବୋଲି କରି ହେଲା। ତ ବର୍ତ୍ତମାନ ଚାଲ କେତେଟା ଫଟୋ ସୁଟ୍ ମାନେ କର୍ମା, ଭିଡ଼ିଓ ମାନେ ବି ବନାମା, ଆଉ ତମକୁ ଦେଖାମା ହେଲା। ଆଉ ଭିଡ଼ିଓ ଭଲ୍ ଲାଗଲା ବୋଇଲେ ଭିଡ଼ିଓକେ ଲାଇକ୍ କରିଦେବ। ବର୍ତ୍ତମାନ ଯେନ୍ଟା କି ଆମେ ଏଇଟା ଏବେ ମୂର୍ତ୍ତି ପାଖକେ ପହଞ୍ଚି ଗଲୁନ, ଆଉ ମୂର୍ତ୍ତି ପାଖକୁ କିଛି ଏତେ ବଡ଼ ଦିଶୁଛେ ବେଲେ ହବ, ତାର ସାମ୍ନାରେ ଯଦି ଜଣେ ଠିଆ ଉଠବା ବେଲେ ଏଇଠି ଛୋଟ ଅଛେ ବେଲେ ମୂର୍ତ୍ତି କେଡ଼େ ନାଇଁ ବଡ଼ ଥିବା। ବର୍ତ୍ତମାନ ଏଇଟା ଆମେ ପାଖକେ ଆସିଛୁଁ, ପାଖକୁ ବି ଫଟୋ ମାନେ କେତେଟା ହେମା, ଆଉ ଏବେ ଫଟୋ ମାନେ କେତେଟା ହେବାର୍ ଲାଗି। ତ ଚାଲ ଯିମା ଫଟୋ ହେମା ଫାଷ୍ଟ। ବର୍ତ୍ତମାନ ଯେନ୍ଟା କି ଆମେ ଏଇଟା ଏବେ ମୂର୍ତ୍ତି ପାଖକେ ଆସିଗଲୁନ, ଦେଖିପାରୁଥିବ। ଆଉ ଏଇ ମୂର୍ତ୍ତି ତ ପାଖକୁ ଦେଖବାର୍ ନି ବହୁତ ଗଜବ ଅଛେ ୟାର। ଆଉ ନାଇଟ୍ର ଲାଇଟ୍ ଶୋ ବି ଆମେ ଦେଖମୁ ଆର୍ ଯିମୁ, ତ ସେଟା ବି ତମକୁ ଦେଖବାର୍ ଲାଗି ମିଲବା। ବଟ୍ ବହୁତ ଲୋକ ଡ୍ରିମ୍ ଥିସି କି ଇ ଜାଗାକେ ଆସବାର୍ ଲାଗି, ଆର୍ ମୋର ବି ଦିନଟେ ଡ୍ରିମ୍ ଥିଲା କି। କାଣା ଭାଇ, ତୋର ବି ଡ୍ରିମ୍ ଥିଲା? ମୋର ବି ଡ୍ରିମ୍ଟେ ଥିଲା କି ଆସମି ଇ ଜାଗାକେ ବୋଲିକରି, ବଟ୍ କେବେ ଆସି ନି ପାରତେ ପାଖେ ଥାଇକିନା। ତ ଆଜି 60 କିଲୋମିଟର କି ଅଲମୋଷ୍ଟ 80, ହଁ, 80 ପାଖାପାଖି କିଲୋମିଟର ଟ୍ରାଭେଲ୍ କରି କରି ଆମେ ଇ ଜାଗାକେ ପହଞ୍ଚି ଯାଇଛୁଁ ଆଉ ନିଜର ଡ୍ରିମ୍କେ ଆଚିଭ୍ କରିଛୁଁ ହେଲା। ସବକର୍ ଡ୍ରିମ୍ ଥିସି ଭାଇ, ବଟ୍ ଆଜି ଆମର୍ ଡ୍ରିମ୍ ଯେନ୍ଟା କି ପୁରା ହେଇଗଲା ଇ ଜାଗାକେ ଆସିକିନା। ବହୁତ ଖୁସି ଲାଗୁଛେ ଡ୍ରିମ୍ ପୁରା ହେଲା ପରେ। ବଟ୍ ନାଇଟ୍ର ଲାଇଟ୍ ଶୋ ଦେଖବାର୍ ଲାଗି ବହୁତ ଗଜବ ମିଲବା ହେଲା। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖବା ହେଲା, ଲାଇଟ୍ ଶୋ ବି ତମକୁ ଦେଖାମା। ତାହେଲେ ବର୍ତ୍ତମାନ ଏବେ ଟିକେ ଦର୍ଶନ କର୍ମା ଆର ସାଇଡ଼୍କେ ଯାଇକରି ମନ୍ଦିର ମାନକେ, ତାରପରେ ତମକୁ ନେକ୍ସଟ ଇନର୍ ଲାଇଟ୍ ଶୋ ଦେଖବାର୍ ଲାଗି ମିଲବା ହେଲା।